ତୁମର ମା ଘର କେନ୍ ଗାଁ କହିନେ, ଓଡ଼ିଶା କୁତିର? ହିମଗିରି। ହିମଗିରି? ଆଉ ହିମଗିରି ଓଡ଼ିଶା କୁତିର ଆନ୍ ଆମର ଫଲୋଅର, ବହୁତ ଖୁସି ଲାଗ୍ସି। ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ। ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ। ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଶା ଆପଣମାନେ ସଭେ ଭଲରେ ଥିବେ, ଆମେ ବି ବଢ଼ିଆ ଅଛୁଁ। ଆଉ ଇଟା ଦେଖୁନ୍, ମଙ୍ଗଳବାର ଦିନର ଭିଡିଓ ଏଟା। ସକାଲୁ ସକାଲୁ ଇଟା ମୁଇଁ 6 ବଜେ କି ବଣ୍ଢେଇଛେଁ ବାଟ୍ ମୁହୁଁଟା ନିକେ। ବାଟ୍ ମୁହୁଁଟା ସାଙ୍ଗେ ସାଙ୍ଗେ ଗାଁ କୁଇଲ୍ କୁତି ବି ସବୁଆଡ଼େ ବଣ୍ଢେଇ ଆନିଛେଁ ମୁଇଁ। ତ ଇଟା ଭିଡିଓ କରୁଥିଲେ ଇମାନେ, ଉଠିଥିଲେ ନ। ଆଉ ଏଇଟା ମୁଇଁ ବଣ୍ଢାଉଛେ ବେଲକେ ସେ ଭିଡିଓ କରୁଛନ୍ ଇଟା। ଆଉ ଉଠୁନ୍ ସାର୍ ତ ପହେଲା ବଣ୍ଢା ଚତରା ବୁତା ହିଏ, ତାର୍ ପରେ ଯେନ୍ ବାକି କାମଟା ହେସି। ତାର୍ ପରେ ଫିର୍ ନାସ୍ତା ବନାଲି ନିନି ମା କଲେ। ଦେଖୁନ୍, ଜନ୍ କଲେ ଆଲୁ ପାତଲଘଣ୍ଟା ଦେଇକିରି, ଜନ୍ କଲେ ସାଦାଟା, ଦୁହି ଲୋକ ଅଲଗା ଅଲଗା ହିଁ ନେମୁ କହେସନ୍। ତ ଛୁଆମାନେ ଯେନ୍ତା କହେଲେ ହେନ୍ତା ବନେଇ ଦେସି। ନାଇଁ ତ ପୁରା हमर ନଟଖଟ ପିନ୍ସି ନିକେ ଏତେ କାନ୍ଦି କାନ୍ଦବା, ତାର୍ ମନର୍ ପସନ୍ଦଟା ନାଇଁ ହେଲେ ନା କହ। ମାନେ ଝନେ ଏଇଟା ଉଇଲ୍, ଆଲୁ, ପାତଲଘଣ୍ଟା ସବୁ ମିଶେଇକରି ଯେନ୍ ବନା ହେସି ସେନ୍ତାଟା ମନ୍ କରବା, ଆଉ ଝନେ ସାଦାଟା ଖାଲି ମସଲା ଦିଆ ହେଇଥିବା ସେଥି। ପାଏନ୍ରେ ଯେନ୍ ଖାଲି ଫୁଟେଇ ଦେଲେ ମ୍ୟାଗିଟା ନାଇଁ ହେସି, ସେଟା ସେ ପସନ୍ଦ କରସି। ତାରପରେ ଦେଖୁନ୍, ଏଟା ତିଆର୍ କରିଦଉଛେ ମୁଇଁ, ପ୍ରିନ୍ସିକେ ଜୁତା ପିନ୍ଧେଇ ଦଉଛେ। ଇଆଡ଼କେ ଏଟା ବାପା ବୁଲି କେନ୍ଦ୍ରି କରି ଆସିଥିଲେ ନ, ଏଟା ବସିଛନ୍। ଆଉ ଇମାନଙ୍କୁ ବଟେଇ ସାରିଲେ ଯାଇକି କାମଟା ହେସି। ତ ଏଟା ତେଲ୍ ଟିକେ ଲଗେଇ ଦଉଛେ ମୁଣେ, ତାର୍ ବାଲ୍ଟା ପୁରା ଏବାର୍ ଯାକର ପୁରା ଫୁରଫୁରେଇ ଯାଉଥିସି ନ। ଆଉ ଇଥର କିନି ଛୁଆମାନେ ସକାଲୁ 7:30କେ ପଲେଇ ଯାଏସନ୍ କହ ତ, ତ ଗାଧି ବୁଡ଼ି କରି କେବେ କେବେ ଯାଏସନ୍, କେବେ କେବେ ନା ଗାଧନ୍ ଆସିଲେ ଆସନ୍। ଏତେ ଜାଡ଼୍ ଲାଗୁଛେ ବି ଛୁଆମାନଙ୍କୁ କାଣା ଗାଧ କହେବ ହେଲେ। ତ ସେମାନେ ସ୍କୁଲ୍ ଥୁ ଆସିଲେ କିନି ବୋର୍ ଚଲେଇ ଦେସି, ଗରମ ଗରମ ପାଏନ୍ ଆସୁଥିସି, ଫିର୍ ଗାଧସନ୍। ତାର୍ ମନ୍କେ ନାଇଁ ହେଲା। ଦେଖୁନ୍ ରାପଲାଟା ମୋର୍ କେନ୍ତା ରାପିଛୁ ବଏଲା ଏଟା, ତାପନେ ନିଜେ ନ ପନିଆ ଧରିକିରି ରାପି ହଉଛେ ଫିର୍। ବହୁତ ହି ନଟଖଟ ହେ हमर ପ୍ରିନ୍ସେସ୍, କିହେ ନ ସଖନି ତାକେ। ତାରପରେ ସେତାଟା ତିଆର୍ ହେଇ ସାରିଲା ସେ କି ଇହାଦେ ଦେଖୁନ୍, ଏଟା ସ୍ନେହାକେ ରାପି ଦଉଛେ। ଆଉ ସ୍ନେହାଟା ଦୁଇଟା ଚୁଟି ବନାଲେ ଯେ ଆକ୍ଚୁଆଲି ଗୁଟେ ବନାଲେ ନା ବନେ। ସ୍କୁଲ ଛୁଆମାନଙ୍କଟା ସମକରଟା ତ ହେଟା ହିଁ ଦୁଇଟା ଚୁଟି ହିଁ। ତ ସାଙ୍ଗମାନେ, ଟାଇମ୍ ହେଇଗଲାନ 7:30, ଆଉ ଛୁଆମାନେ ଏଟା ସ୍କୁଲ ଗଲା ପରେ ମୁଇଁ ଆସିଛେ ଇହାଦେକା ଛାତ୍ ଉପରକେ। ତ ଉଇଲ୍ ଶାଗ୍, ଯେନ୍ଟା ଏନ୍ତା ତୁନେ ଅଧେ ଭାଜି ଖାଇବାର୍ ଲାଗି ଆମର୍ ଇ ଉପରେ ଛାତ୍ ଉପରେ ଇ ଡାଲା ମାନକେ ଆମେ ଜଗେଇ ଦେଇଥିଲୁ। ତ ଦେଖୁନ୍, ଘାଏ ନେଇକରି, ଘାଏ କାଟି କାଟି ନେଇଥିଲି ଆଉ ରାନ୍ଧିଥିଲୁ ଉଇଲ୍ ଶାଗ୍। ଆଉ ଇହାଦେକା ଏଇଟା ଯେନ୍ ଟିକେ ଅଛି ଭାଞ୍ଚିଛେ, ଏଇଟା ନେଇକରି ଯିମି ମୁଇଁ ଭଜିଆ ବନାମି ଆଝିରକା। ଦେଖିପାରୁଥିବେ ଅପରାଜିତା ଫୁଲ୍, ଦେଖୁନ୍ କେତେ ସୁନ୍ଦର ଫୁଟିଛେ ପୁରା, ପୁରା ସରୁ ସରୁ ଥିସି। ଆଜ୍ ଟିକେ କମ୍ ଅଛେ, ଆଉ ସେଆଡ଼େ ବି ଅଛେ, ସେଆଡ଼େ ବି ଅଛେ। କପଡ଼ା ଲତା ମାନେ ଏଟା ଶୁଖୁଛେ, ଦିବ୍ୟାଂଶୁ ଘରେ ନିହେନି ଅନ୍ତେଲ୍, କାଏଲ୍ ଲେଟ୍ ଥି ଶୁଖେଇଥିଲେ ସେଥିର୍ ଲାଗି। ତାପରେ ଏଇଟା ଦେଖିପାରୁଥିବେ, ଏଥି ଏଟା ପୁତନା ପତର୍ ଜଗା ହେଇଛେ, ଆଉ ଅଛି ଏଇଠି ହଲ୍ଦି। ଏଇଟା ଦେଖୁନ୍, ଏଇଟା ହଲ୍ଦି ଲଗେଇ ଦେଇଛନ୍, ହଲ୍ଦି ବି ଏଇଟା ହଉଛି। ଆଉ ଏଇଟା ଗୁଟେ କ୍ୟାମ୍ପିଡ଼ିଟି ଅଛି, ତାର୍ ନାଁ ତ ନାଇଁ ଜାନବାର୍ ମୁଇଁ। ଏଇଟା ଯେନ୍ଟାକି ଲାଇମନ୍ ପତର୍ ବୋଲି କହୁଥିଲେ ପୁଆ, ଚାହା ଥି ଦେଲେ ଏଇଟା ଲେମ୍ବୁ ବାଗିର୍ ପୁରା ଟିକେ ଖଟା ଖଟା ଲାଗ୍ସି। ଆଉ ଆଡ଼େ ଏଇଟା ଘି କୁଆଁରୀ, ଯେନ୍ଟାକି ଅଲବିରା କହେସନ୍, ଅଲବିରା। ତାପରେ ଉଇଲ୍ ଶାଗ୍କେ ମୁଇଁ କାଟି ଦେସି। ଉଇଲ୍ ଶାଗ୍ କିନି ଭଜିଆ ସାଙ୍ଗେ ବହୁତ ବଢ଼ିଆ ଲାଗ୍ସି ପୁରା। ଦାଏଲ୍ ସାଙ୍ଗେ ହଉ କି ଭଜିଆ ବନଉ, ମସ୍ତ ଲାଗ୍ସି। ତାପରେ ଦେଖୁନ୍, ଏଟା ଉଇଲ୍ ଶାଗ୍କେ ମୁଇଁ କାଟି ଦଉଛେଁ ଟିପି ଟିପିନୁ। ଟିପି ଟିପିନୁ କାଟିଦେଲେ କାଣା ହେସି, ଦିନାଦୁ ଗଲେ ଫିର୍ ପାଁଲିବା ସେଟା। ତ ଇଟାକେ ପୁରା ଉସ୍କେଇ ହିଁ ନେମୁ ଉଇଲ୍କେ, ଆଉ ଏଥି କିନି ଧନିଆ ପତର୍ ଲଗାବାର ଅଛି। ଭଜିଆ ଖାଇବାର ପୁରତା ଉଇଲ୍ ଶାଗ୍ଟା ହେଇଯିବା, ଇହାଦେ କାଟି କାଟି ଦେଇଦେମି। ଆଉ ନାନ ବିଲକୁଲ ବି, ଆଉ ହେଥି ଲେସୁନ୍ ଦିଆ ହେଇଛି। ମୁଡ଼େ ଦୁଇ ମୁଡ଼ି ଲେସୁନ୍ ଏଟା ଆନିକରି କୁଚି ଦେଇଛନ୍, ତ ଲେସୁନ୍ ପତର୍ ହଉଛି, ଯେନ୍ଟାକି ଲେସୁନ୍ ପତର୍ର ଚଟନି ବି ବହୁତ ବଢ଼ିଆ ଲାଗ୍ସି। ଅଦା ମିର୍ଚା ଦେଇକରି ପିସିକରି ଖାଇଲେ ଖାଲି ଲେସୁନ୍ ପତର୍କେ ମସ୍ତ ଲାଗ୍ସି। ତ ସେଟା ଆଉ ଟିକେ ହଉ, ଆଉ ମାନେ କି ସେଟା ବଢ଼ିଆ କରି ହଉ, ତାରପରେ ଲେସୁନ୍ ପତର୍ ବି ଚଟନି ବାଟ୍ମା। ଆଉ ଇ ଉଇଲ୍ ଶାଗ୍କେ ଯାଉଛେଁ କାଟି କାଟି ବନେଇଦେମି। ଆଉ ଛୁଆମାନେ କିନି ଆମର୍ ଇ ଭଜିଆ ନେବାର୍ ଲାଗି, ଖାଏବାର୍ ଲାଗି ଟିକେ ହେତେ ପସନ୍ଦ ନା କରନ୍ ବେସନରଟା। ବିରି ବରା ହେଲା କି ଚାଉଲ୍ ବରା ହେଲା, ଇଟା ମାନେ ଖାଏସନ୍, ତ ହେଥିର୍ ଲାଗି ଛୁଆମାନଙ୍କୁ ନା ଦେଇନ। କାଣା ନେବ ବୋଲି ପଚାରିଲେ ତ ସେମାନେ ମ୍ୟାଗି ବୋଇଲେ, ଆଉ ମ୍ୟାଗି ବି ହେନ୍ତା ରୋଜ୍ ରୋଜ୍ ନା ଦଉଁ, 8 ଦିନେ ଘାଏ ଲେଖା। ସବୁବେଲେ ହେନ୍ତା ମ୍ୟାଗି ପାସ୍ତା ଦେବାଟା ବି ଛୁଆକୁ ଠିକ୍ ନୁହେଁସେ। ତ ଦେଖିପାରୁଥିବେ, ଆରାମସେ ଇଟା ହେଇଯିବା। ଦେଖା ଭଜିଆର୍ ପୁରତା ତାଜା ତାଜା। ଆଉ ଏ ଶାଗ୍ ଦିନେ ରାନ୍ଧିଥିଲି, ଆପଣମାନଙ୍କୁ ନା ଦେଖେଇନ। ତ ଯାଉଛେଁ। ଛୁଆମାନଙ୍କର ଯିବା ତ ଘଡ଼ବଡ଼ି ବୁତା, ତାର୍ ପରେ ଇହାଦେ ଏଇଟା ବନାମି ଭଜିଆ, ବାପା ଗାଧି ସାରିଲେ ଖାଇବେ। ଗାଧବେ ଇହାଦେକା। ତାର୍ ପରେ ଫିର୍ ବାକି କାମ ହୁତା, ରନ୍ଧା ବଢ଼ା। ଯେଉଁ ଯିମା ତଲକି ଇହାଦେ। ତାର୍ ପରେ ଦେଖୁନ୍, ଏଟା ବେସନ୍ ଥି ମୁଇଁ ନୁନ୍ ଟିକେ ଆଉ ବେସର ଟିକେ ଦେଇ ଦେଇଛେଁ। ଇହାଦେକା ଏଟା ଉଇଲ୍ ଶାଗ୍କେ ଧୁଇ ଧୁଆ କରି କାଟି କରି ଆନିଛେଁ। ଫିର୍ ଏଟା ଦେଖୁନ୍, ଚଟନି, ଧନିଆ ପତର୍, ପାତଲଘଣ୍ଟା, ଲେସୁନ୍, ମିର୍ଚା, ଅଦା, ନୁନ୍ ଦେଇକରି ବାଟିଛେଁ। ଆଉ ଇହାଦେକା ଏଟା ଶାଗ୍କେ ଦେଇ ଦଉଛେଁ ବେସନ୍ ଥି। ଆଉ ଏଥି ଜୁଆନି ଟିକେ ବି ଦେସନ୍, ଯେନ୍ଟା ଅମିଲତା ନା କରି, ନା ଥାଇ ତ ନା ଦେଲି, ନାଇଁ ତ ଜୁଆନି ଟିକେ ଦେସି। ଆଉ ଏଟା ମିର୍ଚା ପାଉଡର ଟିକେ ଦେଇ ଦଉଛେଁ। କଞ୍ଚା ମିର୍ଚା ବି କାଟି କାଟି ଦେସନ୍ କିହେ ଭଜିଆ ମାନକେ। ହେଲେ ଗୁଟେ ଗୁଟେ ଚବଉଥିସି କିନି, ତ ମୁଇଁ ବେଶୀ ରାଗ୍ଟା ଖାଇ ନା ପାରେ। ସେଥିର୍ଲାଗି ମୁଇଁ ଗୁଣା ଟିକେ ଦେଇଦେସି, ଆଉ କିଏ କିଏ ହଲ୍ଦି ବି ଦେସନ୍। ତ ବଢ଼ିଆ ସେ ଫେଟେଇ ହେଇଗଲା। ତାର୍ ପରେ ଦେଖୁନ୍, ଏଟା ତେଲ୍ ବି ଗରମ ହେଇଯାଇଥିଲା ନ, ଇହାଦେକା ଏଟା ଭଜିଆ ଛାନି ଦଉଛେଁ ମୁଇଁ। ଏନ୍ତା ଟାଇପ୍ର କରିଛେଁ, ଯେନ୍ତା କି କୁରକୁରା ଟାଇପ୍ର ବନବା ସେଟା। ଖାଲି ଗୋଲ୍ ଗୋଲ୍ ଯେନ୍ ଅଲଗ୍ ସେ ଚଉଲ୍ ବରା ବାଗିର୍ ହେସି, ହେନ୍ତା ନା ବନାବା। ସେ ଛିଚରି ବି ନି ହେଲା ବାଗିର୍, ହେନ୍ତା ଟାଇପ୍ର ବନଉଛେଁ ଏଇଟା ମୁଇଁ ଭଜିଆକେ। ତ ଯେନ୍ ଲମ୍ବା ଲମ୍ବା ଲଟକିଥିସି, ସେଥିକିନି ମସ୍ତ ପୁରା କୁଡ଼ୁମ୍ କୁଡ଼ୁମ୍ କରସି, ଭଲ୍ ଲାଗ୍ସି ଫିର୍ ଭଜିଆ ଖାଇବାର୍କେ, ମସ୍ତ ଲାଗ୍ସି ପୁରା। ଆଉ ବନ୍ଧାକୁବି ବି ଦେସନ୍, ବନ୍ଧାକୁବି ସାଙ୍ଗେ ଲେସୁନ୍ ଆଉ ମିର୍ଚାକେ ବାଟି କରି ବି ବେସନ୍ ଥି ଗୁଲି ଗୁଲି ବନାସନ୍, ମସ୍ତ ଲାଗ୍ସି ସେଟା ବି। ପୁରା ବନ୍ଧାକୁବିକେ ପୁରା ପତଲା ପତଲା କାଟିଦେବେ, ଲେସୁନ୍, ମିର୍ଚା, ଧନିଆ ପତର୍ ବାଟିକରି ଟିକେ ଦେଇଦେବେ, ସେନ୍ତା ଟାଇପ୍ର ବି ବେସନ୍ ଭଜିଆ ବନା ହେସି। ତ ଦେଖୁନ୍, ଇଟା ବନେଇ ନେଇଥିଲି ତ ବାପାକେ ଦେଇଦେସି, ଇଟା ଖାଉଥିବେ କହେଲି। ଆଉ ଇମାନେ ତ ନାଇଁ ଥିନ, ନିନିମାଙ୍କୁ ଛାଡ଼ି ଗଲେ, ସେ ବାଟୁ ଫେର୍ ୟୋଗା କରି ଯାଏସନ୍। ତ ସେ ଆସ୍ଲେ ଫିର୍ ବନାମି ବୋଲି ଅଧା ରଖିଦେଇଛେଁ। ଆଉ ନାସ୍ତାଟା ସରୁନ୍ ସରୁନ୍ ଫିର୍ ମୁଇଁ ଗାଧି ବୁଡ଼ିକିରି ପଲେଇ ଆସ୍ଲି। ଆଉ ଦେଖୁନ୍, ମୋର୍ ରନ୍ଧାବଢ଼ା ବି ଅଧା ସରିଯାଇଥିଲାନ, ଦେଖଉଛେଁ ଆପଣମାନଙ୍କୁ। ହରବର ହରବର ରାନ୍ଧୁଥିଲି, ବାପା ଖାଇକରି 12 ବଜେ ପଲାମି କହେଲେ ତ ସେଥିର୍ଲାଗି। ତ ଏଟା ଭାତ୍ ଗାଲି ସାଇଲି, ତାରପରେ ଦେଖୁନ୍, ସେ କୁତି କିନି ମସଲାଟା କଷୁଥିଲି ମୁଇଁ, କୁବି, ଆଲୁ, ଚନା, ବାଇଗଣର ତରକାରୀ ବନଉଥିଲି। ଆଉ ଇଆଡ଼କେ ହେଟା ଦେଲ୍ ଫୁଟୁଥିଲା, ପରଝିକିରି ତାହାକେ ମୁଇଁ ଟିକେ ଫୁଟେଇ ଦଉଛେଁ ଏଟା। ଆଉ ବନାମି ସୁରସୋ ଶାଗ୍ ବନାମି ଆଜି। ତ ସାଙ୍ଗମାନେ, ତ ଛୁଆମାନେ କେତେ ବୁଲଉଛନ୍, ଆମ ବାଡ଼ିକେ ଆସିଛନ୍ ଛୁଆମାନେ। ଆଉ କିନି କୁବି, ଆଲୁ, ଚନା ଆଉ କଞ୍ଚା ମଟର ଯେନ୍ଟା ଆମେ ମିଶେଇছি, ବହୁତ ବଢ଼ିଆ ଲାଗ୍ସି ନୂଆଟା। ତ ତରକାରୀ ସେଟା ଫୁଟି ଆସଲାନ। ଆଉ ଇହାଦେକା ଏଟା ମୁଇଁ ବନାମି ସୁରସୋ ଶାଗ୍, ଆଉ ଯେନ୍ଟା କି କିନି ବାଇଗଣ ଦେଇକରି, ଏଟା ଦେଖିପାରୁଥିବେ, ବାଇଗଣ ଦେଇକରି ସିଝେଇ ଦେଇଛେଁ ମୁଇଁ ଇହାଦେ କୁକର୍ ଥି। ଆଉ ଇ ସୁରସୋ ଶାଗ୍ କିନି ପୁରା ମୂଲା ଶାଗ୍ ବାଗି ହିଁ ବନାମା। ମାନେ କି ଯେନ୍ଟା ଛୁଆମାନେ ମୁଗଫଲି ବେସାର ଦେଇକରି ହେଲା, ମୁଗଫଲି ବେସାର ଦେଇକରି, ମୁଗଫଲିକେ ବାଟି ଦେଇଛେଁ ମୁଇଁ ଲେସୁନ୍ ଆଉ ମିର୍ଚା ଦେଇକରି, ଆଉ ଇହାଦେକା ଏଇଟା ବନାମି। ତାରପରେ ଦେଖୁନ୍, ଏଟା ତେଲ୍ ଦେଇଛେଁ, ସୁରସୋ ଦେଇ ଦଉଛେଁ, ଆଉ ଫିର୍ ଯେନ୍ ମୁଗଫଲି ବେସାର ବାଟିକରି ରଖିଛେଁ ନିକେ, ବେସାରକେ ଦେଇଦେମି, ଫିର୍ ପାତଲଘଣ୍ଟା ଦେଇଦେମି। ପରଛା ମୂଲା ଶାଗ୍ ବନାଲା ବାଗି, କୁବି ଶାଗ୍, ମୂଲା ଶାଗ୍ ଯେନ୍ତା ବନାସୁଁ, ହେନ୍ତେ ବନଉଛେଁ ମୁଇଁ। ଆଉ ସୁରସୋ ଶାଗ୍ ହେନ୍ତେ ସିମ୍ପଲ୍ ବି ବନାସନ୍, ବାଇଗନ୍, ପାତଲଘଣ୍ଟା, ବରି ଦେଇକରି ବି। ତ ମୁଇଁ ଏନ୍ତା ବେସାର ଦେଇକରି ବନାସି, ଆଉ ନୁନ୍ ଟିକେ ଦେଇଦେଲି ଦେଖୁନ୍। ତ ମସ୍ତ ଲାଗ୍ସି, ପୁରା ମୂଲା ଶାଗ୍ ଲେଖେ ହିଁ ଲାଗ୍ସି, ବଢ଼ିଆ ଲାଗ୍ସି। ଆପଣମାନେ ଯଦି ମୁଗଫଲି ବେସାରେ ସୁରସୋ ଶାଗ୍ ନାଇଁ ବନଉଥିବେ ତ ବନେଇକରି ଖାଇ ଦେଖିବେ, ଆଉ ଆପଣମାନେ କେନ୍ତା ଟାଇପ୍ର ବନାସନ୍ ଯେ ବି ବତାବେ। ତ ଦେଖୁନ୍, ଶାଗ୍ଟା ରେଡ଼ି ହେଇଥିଲାନ, ଆଉ ଦେଲା ଥିଲାଟା ଆଉ ନା ଦେଖେଇନ ସାଙ୍ଗମାନେ, କାଏଁ ବେଲେ ଫୋନ୍ଟେ ଆସିଥିଲା, ତ ମୁଇଁ ଭିଡ଼ିଓ ନା କରି ସକଲିନ। ତ ବନଲା ପରେ ଏଇଟା ଦେଖଉଛେଁ। ତାରପରେ ଦେଖୁନ୍, ତରକାରୀ ବି ଏଇଟା ରେଡ଼ି ହେଇଥିଲାନ। ଫିର୍ ଫେର୍ ତାର୍ ପରେ ଦେଖୁନ୍, ଇଟା ସଭେ ଏକା ସାଙ୍ଗେ ଖାଇ ବସିଛନ୍। ଇମାନେ ବି, ବାପା ବି, ପ୍ରିନ୍ସେସ୍ ବି ଆମର୍, ଆଉ ସ୍ନେହା ପଛେ ଖାଇମି କହେଲା। ବାପା ଖାଇକରି ପଲାମି କହେଲେ, ଆଉ ଇମାନେ ବି ଖାଇ ଖୁଆ କରି ହେଟା ଦୁକାନେ ବସବାର୍ ଲାଗି ଯିବେ। ତାର୍ ପରେ ଫେର୍ ଇଟା କୁନୁଆ ଆସିଥିଲେ, ମାନେ ମୋର୍ କାକି ଇଟା, କାକି ଶାଶ୍, ଆଉ ଇଟା ମୋର୍ ଦିଅର ବାବୁ। ଇଟା ଗୋଡ଼ମୁରିଆର୍ ପାସେ ଅଛି ତାକର୍ ଗାଁଟା। ମାନେ ଆସ୍ଲେ ଇଟା 3 ବଜିଆ ଫେର୍। ତ ବହୁତ ହି ବଢ଼ିଆ ଲାଗଲା ଆଉ ମତେ କେତେ ଆଲସ୍ ଲାଗୁଥିଲା, ଯେନ୍ ଦିନେ ଆଲସ୍ ଲାଗ୍ସି କିନି ମୁଇଁ ଜାନ୍ସି କିହେ ନା କିହେ ଆଏବେ କହିକରି। ତ ଫିର୍ କାକି ଘରେ ଆସ୍ଲେ, ବହୁତ ହି ବଢ଼ିଆ ଲାଗଲା। ଏଟା ଚା ନାସ୍ତା ଦଉଥିଲି ମୁଇଁ, କଥା ହେତିଲ୍ ହେତିଲ୍। ଇ କାକି ଘରକୁ ଆଘୁ ବି ଆପଣମାନଙ୍କୁ ଦେଖିଥିଲି ମୁଇଁ ଗୁଟେ ଭିଡିଓରେ, ଯଦି ରେଗୁଲାର ଯେନ୍ମାନେ ଦେଖୁଛନ୍ ଜାନିପାରବେ। ତ କାକି ଘରେ ନା, ରିସ୍ତା ଥୁ ଆମର୍ ଘରେ ଯେନ୍ ମାମା ଅଛନ୍ ନିକେ, ସେ ମାମା ଆଉ ଯେନ୍ କାକିର ଶାଶୁ ନିକେ ବହେନ୍ ବହେନ୍ ଆନ୍। ତ ମାନେ କି ମୋର୍ ଶଶୁରର ମାଉସୀର୍ ବହ କହ ଇଟା କାକି। ତ ଆଉ ଗୁଟେ କାକି ଅଛନ୍, ତ ତାକର୍ ନିକେ ଟିକେ ଭେଟ୍ ହେଇଯିବାର୍ ଅଛେ ମତେ। ଆଉ ଗୁଟେ କାକା ନିକେ ସେ ଖରାପ୍ ହେଇଗଲେ, ତ ହେଥିର୍ ଲାଗି ଯିମି ମୁଇଁ ତାକର୍ ଘରକେ, ନି ହେଇ ଯାଏ ତେଲ୍ ଭେଟ୍ ହେଇ। ତ ଭେଟ୍ ହେଇଗଲେ ଫିର୍ ଆପଣମାନଙ୍କୁ ଦେଖାମି ଗୋଡ଼ମୁରିଆ ଗଲେ। ପାସେ ଥାଇକରି ବି ନା ଯାଇପାରୁଛୁଁ, ବଲେ ହି ଦୂର୍କେ ପଲେଇ ଯାଉଛୁଁ, ହେନ୍ତା ହେସି ନ। ତାପରେ ଏଟା ସ୍ନେହାକେ ରାପି ଦଉଥିଲି। ଆଜ୍ କାକି ଘରେ ଆଇଲି, ଇଟା ଗୋଡ଼ମୁରିଆର୍ କାକି ଘରେ, ମାନେ କି ଅଙ୍ଗନବାଡ଼ି ମାଷ୍ଟରିଆନ୍ ହେଇଛନ୍ ମୋର୍ କାକି। ବହୁତ ବଢ଼ିଆ ଲାଗଲା ତାକର୍ ସାଙ୍ଗେ ଭେଟ୍ ହେଇକରି। ଘାଏ ଘାଏ ଆଉଥିସନ୍, ଆମେ ପଛେ ଯାଇ ନାଇଁ ପାରବାର୍। ଆଉ ସେ ମୋର୍ ଦିଅର ବାବୁ ସିଆଡ଼େ ପଲେଇ ଗଲେନ। ଆଉ ମିଟିଂ ସିଟିଂ ତାକର୍ ଚାଲିଥିସି ନାଇଁ କାକି? ହଁ। ସେଥିର୍ଲାଗି ରାୟଗଡ଼ା ଆନା ଜାନା ହଉଥିସି, ବହୁତ ଖୁସି ଲାଗଲା। ଆଉ ତମର୍ ମା ଘର୍ କେନ୍ ଗାଁ କହିନେ, ଓଡ଼ିଶା କୁତିର? ହେମଗିର୍। ହେମଗିର୍? ଆଉ ହେମଗିର୍ ଓଡ଼ିଶା କୁତିର ଆନ୍ ଆମର୍ ଫାଲର୍, ବହୁତ ଖୁସି ଲାଗ୍ସି। ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ। ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ, ହେମଗିର୍ର କେ କେ ଆନ୍ ଯେ କମେଣ୍ଟ କରବେ। କାକିକେ କେ କେ ଚିହ୍ନିଛନ୍ ଯେ ବତାବେ। ଆସ କାକି, ଇଟା ବାହାରୁଛନ୍, କାକି ଘରକୁ ଛାଡ଼ି ଦଉଛେଁ ମୁଇଁ। ଦେଖ, ଫୋନ୍ ହେଲା କାକି। ତ ସାଙ୍ଗମାନେ, କାକି ଘରେ ଗଲେ, ଛାଡ଼ି କରି ଆସ୍ଲି। ଆଉ କିନି କାମ୍ ବୁତା ପଡ଼ିଛେ, ସବୁ ଖୁରିକିନା ଧୋଇବାର ଅଛି। ଆଜ୍ କିନି ପୁରା କେତେଟେ ଆଲସ୍ ଲାଗୁଥିଲା, ଆଉ ଯେନ୍ ଦିନେ ଏନ୍ତା ଆଲସ୍ ଟାଇପ୍ର ଲାଗ୍ସି କିନି ମୁଇଁ ଜାନ୍ସି କିଏ ଆସ୍ବେ କହିକିରି। ଆଉ ମୋର୍ କଥା କହେବାକେ ଗଲେ, ବାକି ଲୋକର୍ କଥା ତ ମୁଇଁ କହି ନାଇଁ ପାରେ, ବାକି ଆଲସ୍ ଲାଗୁଥିସି ମତେ ଯେନ୍ ଦିନେ କିନି ମୁଇଁ ଜାନ୍ସି କି ଆଜ୍ କିଏ ନା କିଏ ଆଏବେ କହିକିରି। ତ ବାପା ଗଲେ, ତାର୍ ପରେ କିନି ଖେଇ ଖୁଆ ନେଲି ଆଉ ଗୁଟେ ଅଲଗା ହିଁ ଲାଗଲା ମତେ। ତ ହେନ୍ତେ ଶୁଇ ଯାଇଥିଲି ମୁଇଁ। ଅଧା ତ ଖୁରିକିନା ଆମେ ଧୁଇ ନେଇଥିଲୁ ନ କହ, ହେନ୍ତା କିଛି ଜହ ବେଶୀ ନା ନ, ବାକି ଦୁଇ ଚାରି ଖଣ୍ଡ ଖାଲି ଥାଲି ଅଛି ଯେନ୍ଟା ଧୁଇଦେମି, ଆଉ ହାଲକା ଇ ଚାହା ପିଇଲାଟା ଖୁରିକିନା ମାନଙ୍କୁ ଧୁଇଦେମି। ତ ବାକି ଯେନ୍ କାମ୍ ବୁତା ମାନେ ଅଛି ମାଜି ମୁଜା ଦେସି, ତାର୍ ପରେ ଫିର୍ ଆପଣମାନଙ୍କର ସାଙ୍ଗେ କଥା ହେମି। ତ ଫିର୍ ସାଙ୍ଗମାନେ, ଆଉ ମୁଇଁ କିଛି ଭିଡିଓ ବନେଇ ନା ସକଲି ନ। ଆଉ ଛୁଆମାନେ ଫିର୍ ପଢ଼ା ଲିଖାରେ ଲାଗି ପଡ଼ଲେ, ତାକର୍ ଏକ୍ଜାମ୍ ଆସୁଛେ, ତ ସେଥିର୍ ଲାଗି। ତ ଆଶା କରୁଛେଁ ଆପଣମାନଙ୍କୁ ଆଜିର ଭିଡିଓଟା ଭଲ୍ ଲାଗିଥିବା। କେନ୍ତା ଲାଗଲା ଯେ କହେବେ। ମୂଲରୁ ସେ ଯେ ଭିଡିଓ ଦେଖବାର୍ ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ବିଲକୁଲ ବି ନା ଭୁଲବେ। ରହିଲି ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୌଶଲ।